ନା ବୋ ଏ ଦଦା, ତୁଇ ତ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ସବୁକେ ସେଟିଂ କରୁଛୁ ବୋ। ଆଉ ମୁଇଁ ଯେନ୍ଟାକେ ସେଟିଂ କରମି କହେଲେ ସେଟାକେ ବି ତୁଇ ସେଟିଂ କରୁଛୁ। ନା ବୋ ମକଡା ମୁହାଁ, କାଁଜେ ମାକଡ଼ ବାଗି ଟେକି ବୁଲୁଛୁ? ମତେ ତ ପଡ଼ାଥି ମକଡା ମୁହାଁ କହେସନ୍। ଏକ୍ଚୁଆଲି ଦେଖବାର୍ ଲାଗି ଗଲେ ମୁଇଁ ମାକଡ଼ ବାଗି ବି ଦିଶସି। ଯେ ଶୁନ୍ ତ। କାଣା? ଇ, କାଣା କହୁଥିଲି କି ତିନିଟା ପ୍ରଶ୍ନ ପଚରାବି, ଉତ୍ତର ଦେଇ ପାରବୁ? କାଁ ପ୍ରଶ୍ନ? ତୋର ବୁଆର ମାକେ କାଁ କହେସୁ? ଆଇ କହେସି। ଆଉ ପ୍ରେମକେ ଇଂଲିଶ ଥି କାଁ କହେସନ୍? ଏତେ ଗେଜାଟେ ଓକେ ବୋ, କିଛି ନି ଜାନୁ। ଲଭ୍ କହେସନ୍। No, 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 no. ଆଉ STU ଗଲା ପରେ କାଁ ହେସି? ST ପରେ U ହେସି। ପାଗଲ ପୁରି। ଶୁନ୍ ତ, ସବୁକେ ପାରେ ଥି କହ ତ। I love you. Thank you so much. ତୋର ଗୋଡ଼ ମୁଡ଼ ଯାକର ସବୁ thank you. I love you too. ଲାଜ ନାଇଁ ବନ୍ଧା, ମତେ କମେଣ୍ଟ ମାରୁଛୁ ଯେ। ଯେ ଶୁନ୍ ତ, 108 ଥର I love you. କାଁ କହେଲୁ ଗାଁର ଛୁଆ ଭାଗଧରା? ତୁଇ ମତେ ସବୁଦିନ ଦେଖ ତ କେନ୍ତା ହିନସ୍ତା କରିଦଉଛେ।